ଦର୍ଶକ ବନ୍ଧୁ ନମସ୍କାର। କାକେର ଚାଷ୍ ଯଦି ଆପଣ କରୁଛନ୍, କାକେର ଚାଷ୍ ଦେଖୁନ୍ ସବୁ ସମିଆକେ କେତେ ନା କେତେ ଲାଭକାରୀ ଏ। ଆର୍ ଇଥିରେ ଆପଣ କମ୍ ଖର୍ଚ୍ଚା ବର୍ଚ୍ଚା କରିକରି କେତେ ନା କେତେ ଭୁଗା ଭୁଗା କାକେର କରିପାରବେ। ଚାଷ୍ ଯଦି ଆରମ୍ଭ କରିଛନ୍, ଇନେ ଗୁଟେ ସିମ୍ପଲ୍ ଟ୍ରିକ୍, ଯେନ୍ଟା କି ଆମେ ଖାଇବାର୍ ସୁଢ଼ାକେ ବ୍ୟବହାର କରିକରି ଅଧିକ ସେ ଅଧିକ କାକେର ଆମେ କେନ୍ତା କରି କରିପାରମା, ଇ ଭିଡିଓରେ ଆମେ ଆପଣଙ୍କୁ ଦେଖାବାର୍ ଲାଗି ଯାଉଛୁଁ। ଦର୍ଶକ ବନ୍ଧୁ, କେତେ ନା କେତେ କମ୍ ମାନେ ଖର୍ଚ୍ଚା ଆର୍ କେତେ ନା କେତେ ବଢ଼ିଆ ଟ୍ରିକ୍ ଏ, ଇଟାକେ ଆପ୍ଲାଏ କରିକରି ବହୁତ ବଢ଼ିଆ ହିସାବରେ ଆମେ କାକେର ଅଧିକ ହେଇପାରବା, ରୋଗ ପୋକ ସବୁ ଦୂର ହେଇପାରବା। କାଣା ପୁରା ତାର ଡିଟେଲ୍ ରହିଛେ, ଆସୁନ୍ ଇ ଭିଡିଓରେ ଆମେ ଜାନତେ ଯିମା। ଦର୍ଶକ ବନ୍ଧୁ, ସୋଡ଼ାଟା ହଉଛେ ଖାଇବାର୍ ସୋଡ଼ା, ଯେନ୍ଟା କି ଆମେ ଖାଇବାର୍ରେ ପ୍ରାୟ ବରା ପକଡ଼ି ହେଲା କି ଯେନ୍ସି ତୁନ୍ ତରକାରୀରେ ଅନେକ ସମିଆକେ ଦରକାର ଦେଖିକିରି ମିଶା ହେଇଥିସି। ସେ ହିସାବରେ ସୁଡ଼ାରେ ଆଲକାଲି ବୋଲିକିରି ଗୁଟେ କବକନାଶକ ଅଛେ, ଯେନ୍ଟା କି କୀଟନାଶକ ବୋଲିକିରି ବି ବହୁତ ବଢ଼ିଆ ଶକ୍ତି ତାର ମାନେ ଭଲ୍ ସବୁ ରହିଛେ। ଆର୍ ଇଟା କେତେ ନା କେତେ ତାମାନେ ବ୍ୟବହାର କରବାରେ ସୁରକ୍ଷିତ ଏ। ଆର୍ ରୋଗକେ ବହୁତ ବଢ଼ିଆ ପ୍ରଭାବିତ ତାମାନେ କରିକିରି ଉଦ୍ଭିଦକେ ବଢ଼ିଆ ସୁରକ୍ଷା ଦେଇଥିସି। ଖାସ୍ କରି ଇଟାକେ ଆମେ କାକର ଚାଷ୍ରେ କି ଆମର୍ ଲହ ଜାତୀୟ ଚାଷ୍ ମାନକେ ଇଟାକେ ଆମେ ବ୍ୟବହାର କରି ପାରମା। ଯେତ୍କି ଆମର୍ ଲହ ଜାତୀୟ ମାନେ ପନିପରିବା ମାନେ ସବୁ ଅଛନ୍, ସେଥିରେ ବଢ଼ିଆ ହିସାବରେ ଇଟାକେ ବ୍ୟବହାର କରାଯାଇ ପାରବା। ଖାସ୍ କରି ସଢ଼ା, ଦାଗ, ଖାରୁଆ ରୋଗ, ଇଥିରେ କେତେ ନା କେତେ ଇଟା ବଢ଼ିଆ ତାମାନେ ସାହାଯ୍ୟ କରିଥିସି। ଆମେ ଯଦି ଦେଖୁଛୁ, କାକେରରେ ଯଦି ଆମେ ଦେଖୁଛୁ, ଛୁଟିଆ ଛୁଟିଆ ପୋକର ବି ଦମନରେ ବି କେତେ ନା କେତେ ସାହାଯ୍ୟ ହେଇଥିସି, ସେଟାକେ ଆମେ ନେଇ ପାରମା। ଆର୍ ଦେଖୁନ୍, ଇଟା ଖାଇବାର୍ ସୋଡ଼ା ଏ। ଆର୍ ଇଟାକେ ପହଲାରୁ ଯଦି ଆରମ୍ଭରୁ ମାନେ 14-15 ଦିନେ ଥରେ ଲେଖାନ୍ ଦଉଛନ୍ ବୋଇଲେ ସଢ଼ା ଦାଗ, ପୋକ, ଇଟା ମାନେ ଇ ପ୍ରକାର ଯେନ୍ ଆମର ଯେନ୍ତା ହଲଦିଆ ଦାଗ ଦାଗ ହେବାରଟା, ଇଟା କେତେବେଲେ ବି ହେଇ ନାଇଁ ପାରେ। ଖାସ୍ କରିକରି ସଢ଼ା ଫଙ୍ଗସ୍ ପ୍ରକାରର ଫଙ୍ଗୁସିଆଲ ଯଦି ଆମେ କହେମା ବୋଇଲେ, ଏନ୍ତା ଯଦି ହେଇଯାଉଛେ, ସେ ଜାଗାରେ ଇ ଟ୍ରିକ୍କେ ବ୍ୟବହାର କରିକରି ଅଧିକ ସବୁ ଆମେ କାକେର ଫଲେଇ ପାରମା। ଇତାର ପ୍ରସ୍ତୁତିକେ ଯଦି ଆମେ ଦେଖମା ବୋଇଲେ, 10 ଲିଟର ଗରମ ପାନି ନେଇଯିବେ, ସେଥିରେ 2 ଚାମଚ ସୁଡ଼ାକେ ପୁରା ମିଶେଇ ଦେବେ। ତାର ସାଙ୍ଗେ 50 ଗ୍ରାମ ଖଣ୍ଡେ ଆମର କପଡ଼ା ଧୁଆ ସାବୁନ, ଇଟାକେ ବି ବିଲେଇକରି ଇତାର ସାଙ୍ଗେ ମିଶେଇ ଦେବେ। ଇ କାଣା ଆସିନୁ ଦେଖୁନ୍, ଆମର ଯେନ୍ ଏ କପଡ଼ା ଧୁଆ ସାବୁନ, ଇଥିରେ ବି ଆଲକାଲିନ୍ ରହିଛେ। ଇଟା ବି ଦୁହିଟା ଯେତେବେଲେ ମିଶିଗଲେ କେତେ କେତେ ଆକ୍ଟିଭ ହେଇକରି ଫଲ୍ ବହୁତ ବଢ଼ିଆ ଆସବାର୍ ସାଙ୍ଗେ ସାଙ୍ଗେ ଛୋଟ ମୋଟ ରୋଗ ଫୋଗ ସବୁ ଇଟା ମାନେ ସବୁ ଦୂର ହେଇଥିସନ୍। ଇଟାକେ ପ୍ରତି 10 ଦିନେ 14 ଦିନେ ଥରେ ଥରେ ଦେବାକେ ପଡ଼ିଥିସି। ଯେତ୍କି ଆମର୍ ପୁଡ଼ା ଦାଗ ଅଛେ, ସଢ଼ା ଅଛେ, ଇ ପ୍ରକାର ଅସୁବିଧା ମାନେ ସବୁ ଆରାମ ସେ ଆମେ କମ୍ ଖର୍ଚ୍ଚାରେ କରିପାରମା। ଆର୍ ଇଟା ହଉଛେ ଅତି ସହଜିଆ, ଯେନ୍ସି ବି ଚାଷୀ ଇଟାକେ ନିଜର୍ ଜମିରେ ଇଟାକେ ପ୍ରୟୋଗ କରିପାରବେ, ଖାସ୍ କରି କାକେର୍ ଚାଷ୍ରେ।